ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ସବୁ ପରିବାର ଭଲରେ ଅଛୁଁ, ମୁଇଁ ବି ଭଲରେ ଅଛେଁ। ଇହାଦେ ଦେଖୁନ୍, ସକାଲୁ ସକାଲୁ ବାହାରି ପଡ଼ଲି ନା, ସେଲ୍ଫ ଡିଫେନ୍ସ ଟ୍ରେନିଂ ଶିଖାବାର୍ ଲାଗି ଯାଉଛେଁ କୁମଲା କଲେଜକେ। ସକାଲୁର ଭିଉ ଏନ୍ତା ଦେଖାଯାଉଛେ। 7:30 ପାଖାପାଖି ହେଇଗଲାନ, ହେଲେ କୁହୁଡ଼ି ବର୍ଷା ହଉଛେ ଯେ ନାଇଁ କହନା। ନାନୁ, ହାଇ କରିଦେ ବେଟା, ଟାଟା କରିଦେ ତ, ଟାଟା। କେନ୍ ଯାଉଛୁ? ହାଁ, ତୁଇ ବି ସେଲ୍ଫ ଡିଫେନ୍ସ ଶିଖି ଯାଉଛୁ କାଁ? ଏବେ ବସ୍ ଆସ୍ବା ତ ଛକ୍, ମାନେ ଆମର୍ ଘର୍ ସାମ୍ନାଥି ନାଇଁ ଚଢ଼ମି ବସ୍, ଏଟା NH road ଅଛେ। ଆଗକେ ଦେଖଉଛେଁ, କଣ୍ଟିନ୍ୟୁ ରହୁନ୍, ଦେଖୁନ୍। ମୋର୍ ଝିଅ ଆଉ ଆମର୍ ଆଜ୍ଞା କରି ଛାଡ଼ି ଆସିଛନ୍ ବସ୍ ଚଢ଼ବା ଲାଗି। ପୁରା ଦେଖୁନ୍, ଆଜି ପୁରା ଯେନ୍ତା କୁହୁଡ଼ି ହଉଛେ ଯେ ନାଇଁ କହନା। ଆର୍ କୁହୁଡ଼ି ହଉଛେ। ଏବେ 7 ବାଜଲାକେ ଆର୍ କେତେ ନି କେତେ କୁହୁଡ଼ି। ପାଖରଟା ପାଖେ ଦେଖି ନି ହେବା। ଆର୍ ଜୋରଦାର ହେଇଗଲା। ପୁରା ସାଙ୍ଗେ ସାଙ୍ଗ କେନ୍ତା କୁହୁଡ଼ି କରୁଛେ। ଇଆଡ଼େ ଥିଲେ ନାଇଁ ଅଟକାଏ, କାଲି ତ ଅଟକାବା ଲାଗି ବି ମନ୍ ନି କରଥି, କେତେ ଧର ସକଲେ ଅଟକାଇଲା। ବସ୍ ଷ୍ଟାଣ୍ଡ ତ ଦିଶବାର୍ ନି, ବସ୍ ଷ୍ଟାଣ୍ଡରେ ଲୋକ୍ ମାନେ ଅଛନ୍। ତ ସେଲ୍ଫ ଡିଫେନ୍ସ ତ 3 ଦିନ ହେଇଗଲା ନାଇଁ ଷ୍ଟାର୍ଟ ହେବାର, ତ 16 ତାରିଖରୁ ଷ୍ଟାର୍ଟ ହେଲା। ଆପଣମାନକେ ମୁଇଁ ଫାର୍ଷ୍ଟ ଦିନର ଭିଡ଼ିଓ ଦେଇଦେମି, ହେଲେ ଦେଖିନେବେ କେନ୍ତା କେନ୍ତା କରାଗଲା ଆଉ କେନ୍ତା କେନ୍ତା ଶିଖଉଛନ୍ ସବୁ। ଏଇଟା ସମସ୍ତ ଝିଅମାନଙ୍କର ଲାଗି, ଝିଅ ସାଙ୍ଗେ ସାଙ୍ଗେ ଘରେ ଯେନ୍ମାନେ ହାଉସ୍ ୱାଇଫ୍ ଅଛନ୍, ସମସ୍ତଙ୍କର ଲାଗି ନିଜର ସୁରକ୍ଷା ନିଜେ କେନ୍ତା କରିପାରବେ, ସେଥିର୍ ଲାଗି ସେଲ୍ଫ ଡିଫେନ୍ସ ଟ୍ରେନିଂଟା ଦିଆହଉଛି। ସ୍କୁଲ କଲେଜରେ ଦିଆହେସି, ତାର୍ ବାହାରେ ଆର୍ କେନ୍ କେନ୍ ଜାଗାରେ ହେନ୍ତା ଡାକଲେ ବି ତ କିଏ ନାଇଁ ଆସନ୍। କଲେଜ ମାନକେ ବି ଛୁଆମାନେ ଆସ୍ବାର୍ ଲାଗି ମନ୍ ନାଇଁ କରବାର୍ ଶିଖବାର୍ ଲାଗି ଆଜିକାଲି। ଫାର୍ଷ୍ଟ ଫାର୍ଷ୍ଟ ଯେତେବେଲେ ଷ୍ଟାର୍ଟ ହେଇଥିଲା, ସେତେବେଲେ ବହୁତ ବଢ଼ିଆ ଶିଖୁଥିଲେ, ଯେନ୍ତା କହେଲେ ହେନ୍ତା ମାନୁଥିଲେ। ଏବେ ତ ଶିଖବାର୍ ଲାଗି ବି ଇଚ୍ଛା ନାଇଁନ ତାଙ୍କର୍। ଫୋର୍ସଫୁଲି କଲା ଏନ୍ତା ହଉଛି। ଆମର୍ ଗେଲିକେ ଟିକେ ବି ଥଣ୍ଡା ନି ଲାଗ୍ବା। ତାକେ ସୁଟର ଅଢ଼େଇ ଦେଲେ ଅଢ଼େନି, ଆମକେ କେତେ ଥଣ୍ଡା ଲାଗୁଛେ। ଇହାଦେ କହେଲା କି ଚିଆଁ କରୁଛେ, କେନ୍ତା କରୁଛେ ଗୋ? ଚିଆଁ କରୁଛି। ଆଉ ଦିନକେ 100ଟା ବି ଡ୍ରେସ୍ ଚେଞ୍ଜ କରୁଥିସି, ହେଲେ ସୁଇଟର ଅଢ଼ବଲେ ନି। କଲେଜ ଆଡ଼ିକେ। ଝିଅମାନେ ବି ଆସି ଯାଉଛନ୍ ନା ଏଇଟା। ବ୍ଲକ୍ ଛକରୁ କଲେଜ ପହଞ୍ଚି ଗଲୁ। କଲେଜରେ ପହଞ୍ଚିଲା ପରେ ଗେଟ୍ ଏଣ୍ଟ୍ରି କରି ସାରିଛୁଁ। ଗେଟ୍ ଏଣ୍ଟ୍ରି କରି ସାରିଲା ପରେ ସାର୍ ମାନେ ସମସ୍ତେ ପହଞ୍ଚି ଯାଇଥିଲେ ନା। ସାର୍ ମାନେ ପହଞ୍ଚିଲା ପରେ ମା ସରସ୍ୱତୀଙ୍କର ପୂଜା ଅର୍ପଣ କରାଗଲା। ସମସ୍ତ ସାର୍, ଇଂଲିଶ ସାର୍, ପୂର୍ବତନ ପ୍ରିନ୍ସିପାଲ୍ ସାର୍, ବୈଠାରୁ ସାର୍, ଦୀପକ ସାର୍, ମ୍ୟାଡ଼ାମ୍, ତାପରେ OTVର ପ୍ରତିନିଧି, ଯିଏକି ମାୟାଧର ସରାଫ ସାର୍, ମୁଇଁ ସମସ୍ତେ ମିଶିକରି ମା ସରସ୍ୱତୀଙ୍କ ପୂଜା ଅର୍ଚ୍ଚନା କରୁଛୁଁ। ତ ପୂଜା କରି ସାରିଲା ପରେ ସାର୍ ମାନେ ନିଜର ନିଜର ବକ୍ତବ୍ୟ ଦେବେ, ଝିଅମାନକେ ସେଲ୍ଫ ଡିଫେନ୍ସ ବିଷୟରେ ଟିକେ ଧାରଣା ଦେବେ, ମାନେ କେନ୍ତା କଲେ ନିଜର ସୁରକ୍ଷା ନିଜେ ଦେଇପାରବେ, ସେଟା ସବୁ କହେବେ। ତାପରେ ଆମେମାନେ ଟ୍ରେନିଂ ଦେବାଟା ଷ୍ଟାର୍ଟ କରିଦେମା। ଦେଖୁନ୍, ଏ ପୂଜା ଚାଲିଛେ। ମା ସରସ୍ୱତୀଙ୍କ ଅଗରବତୀ ଜଲା ହଉଛି। ସମସ୍ତେ ଠିଆ ହେଇକରି ମା'ଙ୍କ ପୂଜା କରୁଛୁଁ। ମାଧ୍ୟମିକ ବିଦ୍ୟାଳୟର ପୂର୍ବତନ ଅଧ୍ୟକ୍ଷ ତଥା ରାଜନୀତି ବିଜ୍ଞାନ ବିଭାଗର ପ୍ରାଧ୍ୟାପକ ଶ୍ରୀଯୁକ୍ତ ଶେଷଦେବ ନାୟକ ସାର୍, ମା ସରସ୍ୱତୀଙ୍କୁ ସମ୍ମାନିତ ଅତିଥି ରୂପେ ମଞ୍ଚାସୀନ ଅଛନ୍ତି ଓଟିଭି ଜିଲ୍ଲା ପ୍ରତିନିଧି। 14, 15, 16, 17, 18, 19, 20। Stop. ଇଟା ସମସ୍ତଙ୍କେ କ୍ଲାସ୍ ସରଲା ପରେ ଟିଫିନ୍ ଦିଆ ହେଇଛେ, ଖାଉଛନ୍ ମିଶିକରି।